ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ସୁରେଶ୍ୱରୀ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ବୋଲିକରି। ଆଉ ଇ ଭିଡିଓଟା ହଉଛେ ସୋମବାର ଦିନର ଭିଡିଓ, ଯେନ୍ଟାକି ଭାଇ ଜିଉନ୍ତିଆ ଦିନ ଥିଲା। ଆଉ ଏଇଟା ଦେଖୁନ୍, ବେଲ୍ ବୁଡୁଥିଲାନ, ଆଉ ଆମେ ଏଇଟା ବନ୍କେ ଗାଧି ଯାଉଛୁ ଆଉ ପୁରା ରେତ୍ ହେଇଯିବା, ଯେନ୍ଟାକି ବେଲ୍ ବୁଡ଼ାକେ ଯେନ୍ ଯାଏସନ୍ ବେଲ୍ କାଢ଼ି, ଏଇଟା ଆମେ ବେଲ୍ କାଢ଼ି ଯାଉଛୁ। ଆଉ ଦେଖୁନ୍, ଗାଧି ଗୁଧା କରି ବେଲ୍ କାଢ଼ଲୁ, ତାର୍ ପରେ କିନି ଇ ଜାଗାରେ ଫେର୍ ଆମେ ଏଇଟା ଯେନ୍ ଚକି ମାନେ ନେଇଥିସୁ କିନି, ତ ସେ ଚକି ମାନଙ୍କୁ ଇନ ପୂଜା କର୍ମୁ। ଆଉ ଇନୁ ଫୁଲ୍ ଚଘେଇ ସାରିଲା ପରେ ପୂଜା ପୂଜି କରି କରି ଫେର୍ ଦନା ମାନଙ୍କୁ କିନି ଢାପି ଦେମୁ। ଆଉ ଫେର୍ ସଖାଲୁ ଆସିକରି କିନି ଯେନ୍ ଜିନ୍ତା ଗିଲି ଆଏସନ୍, ତ ସେ ଟାଇମ୍କେ ଫେର୍ ସରି ଜିନ୍ତା ତ ପିନ୍ଧସନ୍ ଆଉ ମୁଗ୍ ଆଉ ଚାଉଲ୍ ଯେନ୍ କଦେଲ୍ ସାଙ୍ଗେ ଭରି କରି ଗିଲସନ୍ କିନି, ହେ ଟାଇମ୍କେ ଫେର୍ ଇନୁ ପୂଜା କର୍ମୁ। ତାର୍ ପରେ ଯାକରି ଫେର୍ ଘରକେ ଯାଇକରି କିନି ଭାଇ ଦାଦା ମାନଙ୍କୁ ଜିଉନ୍ତା ଛେଇକରି ତାର୍ ପରେ ଯାକରି ଖାଏସନ୍। ତ ଏଇଟା ଦେଖୁନ୍, ପୂଜାଟା ଏଇଟା ଷ୍ଟାର୍ଟ ହଉଥିଲା। ଆଉ ଆମର୍ ଏରିଆରେ ଆମେ ଏନ୍ତା କରି ହିଁ ପୂଜା କରସୁଁ, ଆପଣମାନେ କେନ୍ତା କରି କରସନ୍ ଯେ କମେଣ୍ଟରେ ବତାବେ। ଆଉ ଏଇଟା ଯେତେ ନେଇଥିସୁଁ କିନି ସାମାନ ସବୁ ପୂଜା କରସୁଁ। ଆଉ ଇନ ଦୀପ ନାଇଁ ଜାଲନ୍, ଅନ୍ଧାରେ ହିଁ ପୂଜା କରସନ୍, ଅନ୍ଧରିଆ ପୂଜା କହେସନ୍ ଏଇଟାକେ। ଆଉ ଇନୁ ପୂଜା କରି ସାରଲେ ତାପରେ କୁଠିକେ ପୂଜା କରି ଯିମା, ଯେନ କି ଭାଇ ଜିନ୍ତିଆର ପୂଜା କରସନ୍ ମା ମଙ୍ଗଳାଙ୍କୁ। ତ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ଆଉ ଯଦି କେନୁ ଭୁଲ୍ ଭାଲ୍ ହଉଥିବା ବୋଲେ ବି ବତାବେ। ଆଉ ଆମେ ଏନ୍ତେ ହିଁ କରି କରସୁଁ। ତ ଇଟା ଫେର୍ ଆସିଗଲୁ କୁଠି ସାଲ୍କେ। ତ କୁଠି ନାଇଁ ବନେଇ, ତ ସେଥିର୍ଲାଗି କିନି ଇନୁ ମା'ଙ୍କର ସେ ଫଟୋ ଥିଲା, ସେ ଫଟୋ ହିଁ ପୂଜା କର୍ମୁ ଫଟୋରେ। ଆଉ ଘର୍ ମାନକେ କିନି କୁଠି ବନା ହେଇଛେ, ତ ଘରେ କଲେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ଆମେ ଇନ କିନି ଆମର୍ ପିଢ଼ାରେ ହିଁ କରସୁଁ ଫଟୋଟେ ଆନିକରି। ତ ଏନ୍ତା ମିଶିକରି କଲେ ଭଲ୍ ଲାଗ୍ସି। ତ ଇହାଦେ ଇଟା ପୂଜା ଷ୍ଟାର୍ଟ ହେବା। ଆଉ ଏଇଟା ଫେର୍ ପୂଜା ସରଲା। ପୂଜା ସରି ସାରଲା ପରେ ସମସ୍ତେ ଏନ୍ତା ମା'ଙ୍କୁ ଦର୍ଶନ, ତାମାନେ ଜୁହାର କଲୁ। ତାର୍ ପରେ କିନି ଯାହା ଯାହାର ବାଟେ ସେ ସେ, ତ ସେଥିର୍ଲାଗି ନିଜର୍ ନିଜର୍ ମୋବାଇଲ୍ ମାନେ ଧରିକରି କେତେ ଫଟୋ, ଭିଡିଓ, ରିଲ୍ସ ବନେଇ ପକାଲୁ। ଆଉ ଏଇଟା ଗୁଟେ ତାର୍ ମାନେ ଦଶହରା ମାସ୍ ଏନ୍ତା ଗୁଟେ ମାସ୍ ଏ, ଯେନ୍ଟା କି ସବୁ ସାଙ୍ଗ ସାଥି ସବେ ଥରେ ଭେଟ୍ ପଡ଼ି ହେସି। ନହେଲେ ବାକି ଦିନ ତ ଯେ ଯାହାର ମୁଖେ ଆଏବ ଯିବ ମା ଘରକେ ଯେତେ ଆସଲେ ବି। ଆଉ ଦଶହରା ମାସେ ଖାଲି ଦେଖା ସାକ୍ଷାତ ଟିକେ ମିଲସି ନ। ତ ତ ଏଇଟା ଆମେ ସମସ୍ତେ ଫଟୋ ଭିଡିଓ ବନେଇ ସାରିଲା ପରେ ଯାଇକରି କିନି ଇହାଦେ ଫେର୍ ଘରକେ ଯିମୁ। ଆଉ ଫେର୍ କିନି ସକାଲୁ ଯେନ୍ 3-4 ବଜେନୁ ଫେର୍ ଘରକେ ଗାଧି ଯିମୁ। ତ ସେ ଟାଇମ୍କେ କିନି ଆମର୍ ଇନ କହେସନ୍ ମଗିଲା, ତ ସେଟା ବି ମୁଇଁ ଏଥିରେ ଏଡ୍ କରିଦେଇଛେଁ। ଆଗକେ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍, ସବୁ କିଛି ଜାନିପାରବେ। ଜଗତ ଜନନୀ ଶିଳାବ ମନ ଭିଡ଼ିବା ପାଇଁ ଅଦୃଶ୍ୟ। କିଏ 9 ବଜେ ଜିନ୍ତା ପିନ୍ଧବେ ବୋଲୁଥିଲା ଯେ ରେ? କିଏ 9 ବଜେ ଜିନ୍ତା ପିନ୍ଧବା ବୋଲୁଥିଲା ସେ? ଆଉ ଇଟା ହଉଛେ ମଙ୍ଗଳବାର ଦିନର ସକାଲର ଭିଡିଓ, ଯେନ୍ଟା କି ତାର୍ ମାନେ ଝୁଲ୍ ଝୁଲ୍ କହେସନ୍ ଆମର୍ ଇନୁ। ପୁରା ସକାଲ ନେ ପେଇଥି, ତାର୍ ମାନେ ରାଏତ୍ ଟିକେ ଥିସି ଆଉ ଯେନ୍ ସକାଲ ପାଏସି କିନି, ହେଟା କହେସନ୍ ଝୁଲ୍ ଝୁଲ୍ ବୋଲିକରି ଆମର୍ ସମ୍ବଲପୁରୀ ଭାଷାରେ। ତ ଇଟା ଟାଇମ୍ ହେଇଥିଲାନ 3:30, 4 ପାଖାପାଖି ହେଇଥିଲାନ। ଆଉ ଆମେ ଇଟା ସବୁ ବନକେ ହାଜର। ଆଉ ବନେ ଯେନ୍ ରାତି ପୂଜା ନାଇଁ କରିସନ୍ କେଁ, ହେ ଜାଗାରେ ଇଟା ଫେର୍ ଜିନ୍ତା ଆଉ ମୁଗ୍, ଅରୁଆ ଚାଉଲ୍, କଦେଲ୍ ଏନ୍ତା କରିକିନି ପୂଜା କରି ସାରିଲା ପରେ ଗିଲସନ୍, ତାରପରେ ଜିନ୍ତା ପିନ୍ଧସନ୍, ତାରପରେ ଯାଇକରି ଭାଇ ଦଦା ମାନକୁ ଜିନ୍ତା ଛିଆସନ୍। ତ ଦେଖୁନ୍, ଇଟା ଇହାଦେ ଇଟା ଚାଉଲ୍, ମୁଗ୍ ଆଉ କଦେଲ୍ ଇଟା ଭରା ହେବା। ଆଉ ଇଟାକେ ପହେଲା କିନି ଗିଲସନ୍, ଆଉ ତାର୍ ପରେ ଯାଇକରି ଜିନ୍ତାଟା ପିନ୍ଧସନ୍। ତାର୍ ପରେ ଘରକେ ହାଜର, ତାର୍ ପରେ ଜିନ୍ତା ଚଘାମା। ଆଉ ମୋର୍ ମା ଘର୍ ସାଇଡ଼୍ରେ ଆମେ ଏନ୍ତା କରି କରସୁଁ ଭାଇ ଜିଉନ୍ତିଆ। ଆପଣମାନେ କେନ୍ତା କରସନ୍ ଯେ ବତାବେ। ଆଉ ଇହାଦେ ଦେଖୁନ୍ କେନ୍ତା ରେଦ୍ ରେଦ୍ ଅଛେ ତାଲି। ଇଟା ବନଘାଟର୍ ଭିଉ ଏ, ଯେନ୍ଟାକି ବହ୍ନେ ବି ନଦୀ ପଟେ ଜାଲିକରି ଓହ୍ଲାସନ୍ କିନି ଆଉ ଜିନ୍ତାଟା ପିନ୍ଧସନ୍। ହେ ଟାଇମ୍ର ଭିଡିଓ ଇଟା ଦେଖୁନ୍, ଏତ୍କି ତାର୍ ମାନେ ରେଦ୍ ହେଇଥିଲା। ଆଉ ଇଟା ଫେର୍ ଘରକେ ପହଞ୍ଚିଲୁ, ଆଉ ଜାଗର୍ ଇଟା, ଜାଗର୍ ଜାଲି କରି ଇଟା ପହେଲା କିନି ମୁଇଁ ମୋର୍ ବଡ଼୍ ଦାଦାକେ ଇଟା ଜିନ୍ତା ପିନ୍ଧାମି। ତ ନାନୀ ଥିଲା, ଏଟା ଭିଡିଓ ଟିକେ କରୁଥିଲା। ଆଉ ଆମେ ଏନ୍ତା କରି କରସୁଁ। ଆଉ ଇଟା ଦେଖିକରି କିନି ଆମେ, ମୁଇଁ ମୋର୍ ନାନୀ ଯେନ୍ତା ଜିନ୍ତା ମୋର୍ ଦାଦାମାନଙ୍କୁ ପିନ୍ଧାଲୁ କିନି, ମୋର୍ ଭାଞ୍ଜି ବି ଦେଖୁଥାଏ ଆଉ ସେ ତାର୍ ଦିଦିକେ ହେନ୍ତା ପିନ୍ଧଉଥାଏ। ତ ଦେଖୁନ୍, ସେଟା ବି ମୁଇଁ ଟିକେ ଏଡ୍ କରିଦେଇଛେଁ। ଆଗରେ ବେଲେ କିନି ଭଲ୍ ଲାଗ୍ସି, ଛୁଆମାନେ କିନି ଦେଖିକରି ହିଁ ଶିଖ୍ସନ୍। ତ କେତେ ଛୋଟ୍ ଛୁଆ କେନ୍ତା କରୁଛେ ଦେଖିବେ ଲାଷ୍ଟକେ। ଆଉ ବେଶୀ ତ ମୁଇଁ ଭଏସ୍ ଓଭର୍ ବି ଦେଇ ନାଇଁ ପାରେ। ତ ଆଶା କରୁଛେଁ ଆଜିର ଭିଡିଓଟା ମୁଇଁ ଇନୁ ଏଣ୍ଡ କରମି। ଆଉ ଯଦି ଭିଡିଓଟା ଭଲ୍ ଲାଗିଥିବା ବୋଲେ ଲାଇକ୍, କମେଣ୍ଟ, ସେୟାର କରବାକେ ଜମା ବି ନାଇଁ ଭୁଲବେ। ଆଉ ଆମର୍ ସମ୍ବଲପୁରିଆ ମାନଙ୍କୁ ତ ଭଲ୍ ଲାଗ୍ବା ଭିଡିଓଟା, ଆଶା କରୁଛେଁ। ତ କେତେ ଲାଇକ୍, କେତେ କମେଣ୍ଟ ଆଉ କେତେ ଭ୍ୟୁ ଯାଉଛେ ଦେଖମା ଏ ଭିଡିଓରେ। ତ ଭିଡିଓଟା ଇନୁ ମୁଇଁ ଏଣ୍ଡ କରମି, ନେକ୍ସଟ ଦେଖାମା ଆଉ ଗୁଟେ ନୂଆ ଭିଡିଓରେ। ରହୁଛେଁ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଇଟା ଆମେ ଫିର୍ ମୋର୍ କାକା ଘର୍ ମାନକୁ ଯିମୁ, ଜିନ୍ତା ଛେଇ, ତ ଚାଲୁନ୍। ସବୁ ଜାନା ରେ। ଆଉ ଜୁହାର କରିଦେ, ଜୁହାର କରିଦେ, ମୁଡ଼ିଆ ମାରି ଦେ, ମୁଡ଼ିଆ ମାରି ଦେ, ମୁଡ଼ିଆ ମାରି ଦେ। ମୁଡ଼ିଆ ମାରି ଦେ। ମୁଡ଼ିଆ ମାରି ଦେ। ଆଉ ସିନ୍ଦୁର ନି ମଖାନ ଗୋ ମା, ଆଉ ନି ମଖାନ, ସବୁବେଲେ ଖାଲି ସିନ୍ଦୁର ମଖଉଛୁ ଯେ। ମୁଡ଼ିଆ ମାରି ଦେ।